ତ ହେଲୋ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ, ସମସ୍ତଙ୍କୁ ମୋର ନମସ୍କାର। ବହୁତ ଦିନ ପରେ ଆଜି ଗୁଟେ ଭିଡିଓଟେ ଆନୁଛେଁ। ଆଉ ମଝିନେ ମୋର୍ ଦେହ ଟିକେ ଖରାପ ହେଇଯାଇଥିଲା, ଟିକେ ଭଲ୍ ଲାଗଲାନ। ଆଉ ଇଟା ଦେଖୁନ୍, ମୁଇଁ ଗୁଟେ ଜାଗାକେ ଯାଉଛେଁ, ଇଟା ଛକ୍ରୁ ବସ୍ରେ ଯାଉଛେଁ। ଆଉ ଆମେ ଯାଉଛୁଁ ଦେବଗଡ଼କେ। ଦେବଗଡ଼ରେ ଆମର୍ ଗୁଟେ ଦିଦିଙ୍କର ଆଜି ଫେରୱେଲର ମାନେ ମିଟିଂ ଅଛି। ତ ଦେଖୁନ୍, ଇଟା ବସ୍ରୁ ଉତରି କରି ଆମର୍ ଭାଇ ଜଣେ ନେଇ ଆସିଥିଲେ, ତ କାର୍ରେ ଯାଉଛୁଁ। ଇଟା ପ୍ରଧାନପାଟ, ଦେବଗଡ଼ ପ୍ରଧାନପାଟ IBରେ ଆମର୍ ଭୁଜିଟା ଅଛେ। ତ ଦେଖୁନ୍, ଫାଇନାଲି ଆମେ ପହଞ୍ଚି ଗଲୁ ସେ ଜାଗାକେ। ଆଉ ପ୍ରାୟ କମ୍ କମ୍ ଦିଦିମାନେ ଆସିଥିଲେ। ଆଉ ଇନେ ଆମର୍ ଭାଇମାନେ ଏତେ ବ୍ୟବସ୍ଥା କରିଥିଲେ, ଦେଖୁନ୍, ଖାଇବେ ବୋଲି ଗୁପଚୁପ୍ କରା ହେଇଥିଲା। ତ ଯେହେତୁ ଆମର୍ ପହଞ୍ଚବାରଟା 11, 11:30 ହେଇଗଲା, ଘରୁ ହେନ୍ତା ଆମେ କିଛି ଖାଇନି, ତ ଠିକ୍ ହେଲା, ଟିକେ ଟିକେ ଖାଇଦେଲୁ। ଦେଖୁନ୍, ପ୍ରାୟ ଦିଦିମାନେ ଅଛନ୍ ଇନେ, ଖାଇଦେଲୁ। ଆଉ ଇଟା ହେଇଥିଲା ଗୁପଚୁପ୍, ଦେଖୁନ୍। ଆଉ ଯିଏ ଯେନ୍ଟା ଖାଇବାର୍ କଥା ଗୁପଚୁପ୍ ବି ଖାଇଲେ। ଆଉ ଦେଖୁନ୍, ପାଖେ ଅଛି ଆମର ସୁଇଟ୍ କର୍ଣ୍ଣର ଚାଟ୍ ଅଛି ଆଉ ଦହିବରା ଅଛି। ତ ଖାଇ ଖୁଆ ସାରିଦେଲୁ ଆମେ। ଆଉ କିଛିଟା ଦିଦି ଆମେ ବସିଗନୁ ଶାଗ ବାଛବାର୍ ଲାଗି, ଯେହେତୁ ଶାଗ ବି କରା ହେଇଥିଲା, ତ ଶାଗଟା ବହୁତ ଥିଲା, ଆଉ ଆମେ ସେଥିର୍ଲାଗି ଶାଗ ବାଛିଦେଲୁ। ଆଉ ଦେଖୁନ୍, ଏନେ ଆମର୍ ନୂଆ ନୂଆ ଜୁନିୟର ଦିଦିମାନେ ଫଟୋ ଆଉ ଭିଡିଓ କରବାରେ ବ୍ୟସ୍ତ। ଆଉ ତାପରେ ଆମର୍ ଷ୍ଟାର୍ଟ ହେଇଗଲା ଦିଦିଙ୍କର ଫେରୱେଲ୍ ମିଟିଂ। ଆଉ ଆମେ ସମସ୍ତେ ବସିକରି ଇନେ ମିଟିଂ ହେଲା, ତ ଇଟା ମୁଇଁ କହୁଛେଁ, ମତେ ବି କହେଲେ କିଛି କହେବାର୍ ଲାଗି, ବାକି ମୋର୍ ଜୀବନରେ ମୁଇଁ କେଭେ ହେନ୍ତା କହିନି। ଆଉ ଏ ଦିଦିଙ୍କର୍ ସାଙ୍ଗେ ଲାଷ୍ଟ 2 ବର୍ଷ ମୁଇଁ ଏକଲା ଡ୍ୟୁଟି କରିଛେଁ, ତ ଦିଦିଙ୍କର୍ ସାଙ୍ଗେ ଟିକେ ବହୁତ କ୍ଲୋଜ୍ ହେଇଯାଇଛେଁ। ଆଉ ମୋର୍ ଦେହେ ଭଲ୍ ନିନ ହେଲେ ବି ମୁଇଁ ଆସିଥିଲି ଖାସ୍ ଦିଦିଙ୍କର୍ ଲାଗି ବୋଲି। ଆଉ ମୁଇଁ ଦୁଇ ପଦ୍ କହେଲି, କାଣା କହେଲି ମୁଇଁ ନିଜେ ମୋର୍ ଭଲ୍ସେ ମାନେ ମନେ ବି ନି ପଡ଼ବାର୍। ବାକି ମୁଇଁ କାନ୍ଦି ପକାଲି। ଆଉ ମତେ କହୁଥିଲେ କି ତୁମର୍ ଲାଗି ଆମେ ବି କାନ୍ଦି ପକାଲୁ, ତୁମେ ଇମୋସନାଲ୍ କରିଦେଲ ବୋଲି। ଆଉ କହେଲ କମ୍, ବେଶୀ କାନ୍ଦଲ ବୋଲି। ବାକି ମୁଇଁ କାଏଁ କରବି, ମୁଇଁ ବି ଟିକେ ଇମୋସନାଲ୍ ଏ, କାନ୍ଦି ପକାସି। ଆଉ ଦିଦି ଆମର୍ ସିନିୟର୍ ଥିଲେ, ମା ଭଲିଆ ଥିଲେ, ଆଉ ଏଛେନ୍ ଆମର୍ ହେନ୍ତା କେହି ନିନ। ଆଉ ସବୁ ଜିନିଷ୍ରେ ସପୋର୍ଟ କରୁଥିଲେ, ଫୋନ୍ କରି କରି ସବୁବେଲେ କହୁଥିଲେ, ଏନ୍ତା କରବ, ସେନ୍ତା କରବ, ସବୁ ଘରର୍ ଜିନିଷ୍ ମୁଇଁ ତାହାକେ କହୁଥିଲି। ଆଉ ସମସ୍ତେ ଟିକେ ଟିକେ କହେଲେ, ଆଉ ମୁଇଁ ବି ଇଟା ଦୁଇ ପଦ୍ କହେଲି ଦିଦିଙ୍କର୍ ବିଷୟରେ। ଆଉ ଇଟା ତ ତାଙ୍କର୍ ଲାଷ୍ଟ ଏ। ଯାହା ହଉ, ଦିଦି ଭଲେ ଭଲେ 60 ବର୍ଷ ମାନେ ଚାକିରି ତାଙ୍କର୍ ଲାଷ୍ଟ କରିଦେଲେ। ଆଉ ତାର୍ ପରେ ଦେଖୁନ୍, ଆମେ ଦିଦିଙ୍କୁ କିଛି ଦେଇକରି ସମ୍ମାନିତ କଲେ, ଇଟା ଆମର୍ ସାର୍। ଆଉ ତାପରେ ଆମେ ବସିଗନୁ ଖାଇବାର୍ ଲାଗି, ସମସ୍ତଙ୍କର୍ ଲାଗି ବଢ଼ିଆ ସୁବିଧା କରା ହେଇଥିଲା, ଆଉ ସମସ୍ତେ ଖାଇଦେନୁ। ପହେଲା ଆମେ ସବୁ ଦିଦିମାନେ, ସାର୍, ମ୍ୟାଡ଼ାମ୍ ବସିଥିଲେ, ଆଉ ଆମର୍ ଭାଇମାନେ ଆମକେ ସବୁଟା ଦେଉଥିଲେ ଦେଖୁନ୍। ଆଉ ଆମେ ଖାଲି ବସ୍ଲୁ ଆଉ ଖାଇଲୁ। ଆଉ ଏଥିରେ ବହୁତ ସାହାଯ୍ୟ କରିଛନ୍ ଆମର୍ ଭାଇମାନେ, ଆମେ କିଛି ହିଁ ଜାନିନି। ଏଇଟା ଦେଖୁନ୍ ତ, ଆମେ ସମସ୍ତେ, ଏଇଟା ହେଲା ଆମର୍ ପ୍ରଧାନପାଟ୍ର ଯେନ୍ IBଟା ଅଛି, ସେଥିରେ, ସେଠି ଆମର୍ କରା ହେଇଥିଲା। ତ ଆମେ ସମସ୍ତେ ବସିଦେଲୁ ଆଉ ଇନେ ଭୁଜି ସବୁ ଖାଇଦେଲୁ। ଆଉ ତାପରେ ଦେଖୁନ୍, ଇଟା ଆଇଟମ୍ ସାଦା ମାନଙ୍କର୍ ଲାଗି ଛତୁ ପନିର୍ ଯେନ୍ଟା ହେସି ହେଇଥିଲା, ଇଟା ଆମର୍ ନନଭେଜ୍ ମାନଙ୍କର୍ ଲାଗି ହେଇଥିଲା। ତାପରେ ଖାଇ ଖୁଆ ସାରଲୁ ଆଉ ଲାଷ୍ଟ, ଆଉ ଆମକୁ ବସ୍ ଷ୍ଟାଣ୍ଡ ଆନିଦେଲେ ସାର୍। ଆଉ ଲାଷ୍ଟରେ ଫଟୋ ଦୁଇ ଚାରିଟା ଦିଦିଙ୍କର୍ ସାଙ୍ଗେ ହେଇଗଲୁ। ଆଉ ଏଠି ଆମର୍ ଏଣ୍ଡ ହେଇଗଲା।